5G ଫୋନ୍ଟେ 25,000 ଭିତରେ। ହଁ, OnePlus ଗୁଟେ ଫୋନ୍ ଲଞ୍ଚ କରିଛେ, OnePlus Nord ବୋଲି। OnePlus Nord release ହେବାର ଆଗରୁ ବହୁତଟେ ନ୍ୟୁଜ୍ରେ ଥିଲା। 25,000 5G phone, ହେଥିଲାଗି ସମସ୍ତେ ପ୍ରି ବୁକିଂ କରିଥିଲେ ଭଲ୍ ଫୋନ୍ଟେ ବୋଲିକିରି। ଆସୁନ୍, ଇ ଅନବକ୍ସିଂ ଭିଡ଼ିଓରେ ଦେଖମା ଯେ ସେ ଫୋନ୍ 25,000 ଭିତରେ ଘିନବାର୍ ଲାଗି ଭଲ୍ ଅଛେ କି ନାଇଁ ନ ବୋଲିକିରି। ଜୁହାର, ମୁଇଁ ରୂପେଶ, ଆପଣଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RG ଜ୍ଞାନକେ କରୁଛେଁ ସ୍ୱାଗତ। OnePlus Nord ତିନିଟା ଭେରିଏଣ୍ଟରେ ଆଉଛେ, 6 GB, 8 GB ଆଉ 12 GB RAM ଭେରିଏଣ୍ଟରେ। 6 GB ଆଉ 64 GB 24,999 ଟଙ୍କା ପଡୁଛେ, ଆଉ ଯେନ୍ଟାକି ସେପ୍ଟେମ୍ବର ମାସୁ ଆମାଜନରେ ବିକ୍ରି ହେବାଟା ଷ୍ଟାର୍ଟ ହେବା। ଆପଣ ଯଦି ସେପ୍ଟେମ୍ବର ତକ୍ ୱେଟ୍ ନାଇଁ କରିପାରନ୍, ତାହେଲେ 8 GB 128 GB କିମ୍ବା 12 GB 256 GBର ଭେରିଏଣ୍ଟ 28,000 କିମ୍ବା 30,000 ପ୍ରାଇସ୍ ଦେଇକରି ଘିନି ପାରବେ। ଇ ଭିଡ଼ିଓରେ ଆପଣ ଦେଖିପାରୁଛନ୍ OnePlus Nord 8 GB variant ଏ, 128 GB internal memory ଅଛେ ଇତାର, ଆଉ ଇଟାର ପ୍ରାଇସ୍ ହଉଛେ 28,000 ଟଙ୍କା। କିନ୍ତୁ ଏଥିରେ ଗୋଟେ ଟ୍ରିକ୍ ଅଛି। ଯଦି ଆପଣଙ୍କର ପାଖେ ଆମେରିକାନ୍ ଏକ୍ସପ୍ରେସର ଗୋଟେ କାର୍ଡ଼ ଅଛି, ତାହେଲେ ଇ ଫୋନ୍ରେ ଆପଣ ଷ୍ଟ୍ରେଟ୍ 2,000 ଟଙ୍କା ଅଫ୍, ମାନେ 26,000 ଟଙ୍କାରେ ପାଇପାରବେ। ବକ୍ସରେ ଆମେ ଦେଖବାର୍ ଲାଗି ପାଏମା ମୋବାଇଲ ଫୋନ୍, ବମ୍ପର କେସ୍, ଗୋଟେ ଟ୍ରାନ୍ସପରେଣ୍ଟ ବମ୍ପର କେସ୍, ଷ୍ଟିକର, ଆପଣଙ୍କର ଆଡାପ୍ଟର, ମୋବାଇଲ ଚାର୍ଜର, ଯେନ୍ଟାକି ଆପଣଙ୍କର 33 ୱାଟ୍ର ୱାର୍ପ ଚାର୍ଜର, ଯେନ୍ଟା ଫାଷ୍ଟ ଚାର୍ଜିଂକେ ସପୋର୍ଟ କରସି, SIM ejector pin, starting guide, SAR ଭ୍ୟାଲ୍ୟୁର information ଆଉ OnePlus Nordର ଷ୍ଟିକର। ନେକ୍ସଟ ଭିଡ଼ିଓରେ OnePlus Nordର ଗୁଟେ ଡିଟେଲ୍ ରିଭ୍ୟୁ ହେବା, ଯେନ୍ଥିରେ କି ଆମେ 10 ଦିନ, 15 ଦିନର ୟୁଜ୍ କଲା ପରେ ଫୋନ୍ କେନ୍ତା ଅଛେ ଜାନିପାରମା। ସେ ଭିଡ଼ିଓକେ ଆପଣ ଦେଖବାର୍ ଲାଗି ଇ ଚ୍ୟାନେଲ୍କେ ଲାଇକ୍ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ, ଯେନ୍ତା ଆମର ସବୁ ଭିଡ଼ିଓର ନୋଟିଫିକେସନ୍ ଆପଣ ପହଲା ପାଇପାରବେ। ସେତେବେଲେ ତକ୍ ଘରେ ରହୁନ୍, ସୁରକ୍ଷିତ ରହୁନ୍। ଜୁହାର।